ଗୁଟେ ଅଛେ ଯେ ଖାଲି କବାର ବରଗୁଛେ ନ। ମା ହା, କେତେ କବାର କରମି ରେ? ମା ହା, ଯାହା କହ, ଇ ମନୁଷ୍ ଜୀବନ କବାର କବାର ହେଇ ମରି ଯାଏସି ରେ। କେତେବେଲେ ଖେତ୍କେ ପହଞ୍ଚିମି ଯେ ନରଦେସି ଗା। ତୋତେ ଦେଖଲା ଦିନୁ ମୋର୍ ଦିଲ୍ କି ରାନୀ, ତୋର୍ ଲାଗି ମୋର୍ ଦିଲ୍ ଦିୱାନା ହେଲା। ହ୍ୟାଲୋ। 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 କାଁ କାମ୍ କରୁଛୁ, ସଁ ସଁ କରି ଯାଉଛୁ ବୋ? ପବନକେ କୁଦଉଛେଁ। ଇ ବୁଆ, ଇ ପବନ ତେ କିଏ ରେ? ତୋର୍ ଗାର୍ଲଫ୍ରେଣ୍ଡକେ ଲାଇନ୍ ମାରୁଥିଲା କାଏଁ? କରେଣ୍ଟ ମାରୁଥିଲା। ଛଁଡ଼େଇ କରି କୁଦଉଛେଁ। ମାକଡ଼ ନୁହେଁ ତ, କାଣା କହୁଥିସି? ଦାଁତ ଚାବୁଛେ ଘୁଷୁରା ମୁହାଁ। କାଣା କହେଲୁ? ଝୁରି ମାରି ଯିମା କେଁ ବୋଲୁଛେଁ ବୋ। ହଁ, ହଁ, ଟାକିଥା ଯିମା। ମୁଇଁ ଖେତ୍ ନୁ ଆଏଲେ ଯିମା। ଆସ୍ବୁ ଜଲଦି, ସେରା ଘିଚ୍ମା ବୋ। ହଉ, ହଉ, ରଖୁଛେଁ। ମା, ଯାହା କହ, ଏନ୍ତା ଗୁଟେ ଗୁଟେ ସାଙ୍ଗ୍ ଥିଲେ ଅଏନ୍ ଲାଗ୍ସି। ପେନ୍ ଟିକେ ବହୁତ ରହିଯାଇଛେ। ଦେଖମା, କେନ୍ତା କେନ୍ତା ହେବା ଯେ, ସୁଖା ପଚା କରବାର୍ ଲାଗି ଟିକେ ପେନ୍ ପୁନା କେନ୍ କେନାର୍ କାଟି କୁଟା ଦେଲେ ବନେ ହେତା କେଁ ବୋଲୁଛେଁ। ହେଲେ ଝୁରି ଗୁଡ଼ା ଦୁଇଟା ବନେ ରହିଯାଇଛେ ଯେ କେନ୍ତା କରି କାଣା କରମି, କେନ୍ ଆଡ଼େ ନେମି, କାଣା କରମି ଯେ କହି ନି ହୁଏ ରେ ବୁଆ ରେ। ମହାନ୍ ମୁସ୍କିଲ୍ ହେଇଗଲା ଇଟା। ହଁ, ଇଆଡ଼େ ଯେ ଧାନ୍ ସନସନେଇ ଯାଉଛେ, ଇଆଡ଼େ ଯେ ପେନ୍ ଆଠେ ଲେଖା ଅଛେ। ବା ଗୋ, ଏ ବା, ଶୁନୁଛୁ କେଁ? କାଁ ହେଲା ରେ ବେଟା? କାଁ ହେଲା ଯେ ଏଟା ଧଁ ଧଁ ସଁ ସଁ କରି ଯାଉଛୁ, କହୁଛୁ? କାଁ ବୋଲି କହୁଛୁ କହ, କାଣା ହେଲା? ମୋର୍ ମା ବ୍ୟାଙ୍କକେ ଯାଉଛେ, ବଲେ ନି ଜାନିନ। ତୁଇ ସେ ଲବଙ୍ଗ ଘରକେ ଖାଇ ଯିବୁ। ଓରେ ପଶୁ, ଘରକେ କେବେ ଖାଇ ହେସି କେଁ? ମୁଇଁ କାଁ ଜାନିଛେଁ, ମୋର୍ ମା ଯେନ୍ତା କହେଲା ମୁଇଁ ହେନ୍ତା କହୁଛେଁ। ହରେ, ହେତାକର୍ ଘରକେ ଖାଇଦେଲେ, କୁଟୁମ୍ ବସିଆ ମତେ ପିଟି ନି ଆସନ୍। ମାରବୁ କାଁ ମତେ? ବେଡ଼ା ଗେନ୍ଧା। ଚାଲ୍, ଆମର୍ ଘରକେ ଖାଇବୁ, ମୁଇଁ ବି କୁଡ଼ି ଲାଗମି, କିଏ କିଛି ନି କହନ। କେନ୍ ଲୋକର ଜନମ ହେଲୁ ରେ? ମାୟାପୁର ବନ ଭକୁଆ। ବଲେ ଆଉ କାଣା, ତୁଇ ତ ବନ ଭକୁଆର ବୁଆ ହେଲୁ। ମୋର୍ ଘର୍ ଖାଇଦେଲୁ ରେ ବେଟା।